ମା ଗୋ, ଆଗୋ ମା, ମା ଗୋ। ସବୁବେଲେ କାଁ ହେଲା ଯେ ମାଗୋ ମାଗୋ ବୋଲୁଛେ ନ ଗୋ? ଆର୍ କା ବୁଆ ବୋଲମି? ଯେତେବେଲେ ଦେଖ ଇତାର ଖଙ୍ଗେ ବଢ଼େ। ହଏ ବୋ, କାଲି ତ ବହି ପତର ଘିନା ହେଇଛେ। ଆର୍ କାଣା ଦରକାର? ମୋବାଇଲ। ତୋର ବୁଆର ନାଁ କାଣା ଜାନିଛୁ? କଲେକ୍ଟର ଖସି। ନା ଥି, ସତେ ନେଇ ସେ ଯେ ସ୍ୱର୍ଗର ଚାନ୍ଦକେ ଘିନି କରି ଆନି ଦେବେ। ହଏ ଯେ ମୋର୍ ଲାଗି ସାମାନ୍ୟ ମୋବାଇଲଟେ ଘିନି ଦେଇ ନାଇଁ ପାରନ୍? ମୋବାଇଲ ଖେଲବା ଲାଡ଼ ସାହେବ, ପାଠ ପଢ଼ାର ତ ନାଁ ଗନ୍ଧି ନାଇଁ। ଦେଖବୁ ଯା, ହେ ସାହୁ ଘରର ପିଲାକେ, ବ୍ଲକ ଲେବୁଲରେ ଟପର ହେଇଛି। ପାଠ ପଢ଼ାକେ ଦିନ ରାତ ଏକ କରିଦେଲାନ ପିଲା। ତୁଇ ବି ଯା ଦେଖବୁ ଯା ବେହେରା ଘରର ପିଲାକେ, ଟୁକେଲଟେ ଧରି ପଲେଇଛେ, ହେଟା ତ ଦେନି ଦିଶବାର୍ ନି କେଁ, ମୁଇଁ ବି ପଲାମି କେଁ? ହଁ, ହେ ବାଲା ଯୁଗିଆ କାମ କରବାର ଲାଗି ତ ମୋବାଇଲ ମାଗୁଛୁ। ମୋବାଇଲ ଥି ପାଠ ବି ପଢ଼ସନ୍ ଗୋ, ତୁଇ ନି ଜାନୁ, ଛାଡ଼। ତୁଇ ବାପା କହିଦେ ତ ମତେ ଗୁଟେ ଘିନି ଦେବେ, କି ହେତ୍କି ବି ନି କରି ପାରୁ? ନାଇଁ ପାରେ ମୁଇଁ, ମୋବାଇଲ ଲାଗି ବାଇ ହେଲାନ ଏ ପିଲା। କାଁ ହେଲା ରେ, ପ୍ଲେଟକେ କଚରଉଛୁ? ମୁଇଁ ବି ଦେଖୁଛେ କେନ୍ତା କରି ତୋର ବୁଆ ତତେ ମୋବାଇଲ ଘିନି ଦଉଛେ। ତୁଇ ବାପାକେ କହବୁ କି ନି କହ ତ? ନାଇଁ ବୋଇଲେ ନାଇଁ, ବିଲକୁଲ ନାଇଁ ଘିନା ହୁଏ। ତୋର ଯଦି ମୋବାଇଲ ଧରବାର ଅଛେ ବୋଇଲେ କମେଇ କରି ଧରବୁ ଯା, ନାଇଲେ ଚୁରାଇ କରି ଧରବୁ ଯା। ହଏ ଗୋ, କାହିଁ ଗଲ? ହଏ ଗୋ, କାହିଁ ଗଲ? ଶୁନ ନି ଯେ। ଯାଉଛେଁ, ଯାଉଛେଁ। ଆସ ତ ଇଆଡ଼େ। କାଁ ହେଲା? କାଁ ହେଲା? କାହିଁ ଗଲା? କେନ, କେନ, କେନ? କାହିଁ ଗଲା? କାହିଁ ଗଲା? କାଣା କେନ କେନ ବୋଲୁଛ? ସାପ୍? ସାପ୍ ନାଇଁ, ମୋର୍ ମୋବାଇଲ କେ ଚୁରେଇ ନେଲାନ। ହେଥିର୍ ଲାଗି କେ ହେତେ କେ କହୁଛୁ? ହେନ କେନ ଥିବା ରେ, ଖୁଜ୍। ନାଇଁ ନ ବୋଲୁଛେ ପରେ, ହେନ ତ ରଖିଥିଲି। ତାର୍ କାଣ ଗୋଡ଼ ହାତ ଅଛେ, ଯେନ୍କେ ସେନ୍କେ ପଲାବା? ନାଇଁ ନ। ଆର୍ ଥରେ ଦେଖ, କେନ ଦେଖ ଥିବା। ନାଇଁ ନ ବୋଲୁଛେ ପରେ, ମୋର୍ କଥାକେ ତୁମର ବିଶ୍ୱାସ ନାଇଁ ନ। ଯା ଜଲଦି, ଫକନୁ ଗୁନିଆକେ ଡାକି ଆନବ। ତୁଇ ଥା, ମୁଇଁ ଖୁଜୁଛେଁ ରହ। ଯା ପରା ଡାକି ଆନବ ବୋଇଲି। ଚୁରି ହେଇଛେ ବୋଇଲେ ଚୁରି ହେଇଛେ। ଓଁ ଭୂର୍ଭୁବଃ ସ୍ୱଃ ତତ୍ସବିତୁର୍ବରେଣ୍ୟଂ ଭର୍ଗୋ ଦେବସ୍ୟ ଧୀମହି ଧିୟୋ ୟୋ ନଃ ପ୍ରଚୋଦୟାତ୍। କାଠ? ଏ କାଠ? ଧିୟୋ ୟୋ ନଃ ପ୍ରଚୋଦୟାତ୍। କାଠ? କାଠ ରେ? ଭର୍ଗୋ ଦେବସ୍ୟ। କାଠ? କାଠ? ଏ କାଠ? ଏ ବାବୁ, ଏ ବାବୁ, ଏ, ପଲାଲା କେନ୍ସେ ରେ? ଓଁ କ୍ଲିଂ କ୍ଲିଂ ଚାମୁଣ୍ଡାୟ ନମଃ, ଓଁ କ୍ଲିଂ କ୍ଲିଂ। ଏନ୍ତା ମନ୍ତରଟେ ମାରମି ଯେ ଖଟ୍ତାର ସୁଖେ ସୁଖେ ଯିବା, ଆର୍ ସେନେ ଫଟ୍ ଉଠେ ଆବା, ଯେନେ ମୋବାଇଲ ଥିବା। ରେ ପିଲେ। ଓଁ ହ୍ରିଂ ହ୍ରିଂ କ୍ଲିଂ ଓଁ ଚାମୁଣ୍ଡାୟ ନମଃ। ଓଁ କ୍ଲିଂ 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 କ୍ଲିଂ। ଓଁ, ଓଁ, ଘରେ ଏକା ଫୋନ୍ ଅଛେ। ଇ ଡାକ୍ତର ଘରେ ଖଟ୍ ଅଟକିଲାନ ଯେ ରେ? ଏ ଘରେ କେ ଚୁରାବା? କାଣା କେ ଦେଖସ? ଚାଲ ଭିତରକେ। ଖଟ୍ ଯଦି ଇନେ ଅଟକିଛେ, ମୋବାଇଲ ଇନୁ ଏକା ଥିବା। ଚାଲ ଭିତରକେ। ର, ର, ର। ଶୁନ, ଶୁନ। ତମେ ସବେ ଇନେ ଅଟକି ଥ, ଆମେ ଭିତରୁ ଆଉଛୁଁ। ହଏ ଗୋ, ତମେ ଦୁହି ଜଣ ଆଜି ଆମର୍ ଘରେ କେନ୍ତା ହାଜର? କିଛି ନାଇଁ ଗୋ କାକି। କାଣା କିଛି ନାଇଁ? ସିଧା ସିଧା ତ କହେବ। କାଁ ହେଲା ଯେ? କିଛି ନାଇଁ ସେ ଯେ। କିଛି ନାଇଁ ବେଲେ, ଆମର୍ ଘରୁ ଚୁରାଲା ମୋବାଇଲ ତାକର୍ ଘରେ କେନ୍ତା ଅଛେ ସେ? ହଏ ରେ, ରିସ୍ମିତେ କହିଦେଲି ବୋଲି ତୁଇ ମୋବାଇଲ ଚୁରେଇ ଆନଲୁ? ହାଁ? ମା ବୁଆର ଇଜ୍ଜତ ଟିକେ ବି ନାଇଁ ରଖଲୁ। ରହ, ରହ, ତତେ ଦେଖୁଛେଁ। ରହ ତୁଇ। କାକି, ଆଜି ଛାଡ଼େ ନି ତତେ। ସବୁ ଇଜ୍ଜତ ମୋର୍ ସାରିଦେଲୁ। ଗାଁ ଖୁଲିନେ ଚାଲି ନାଇଁ ପାରେ ନା। ଏ କାଁ କରଲି ତ କହ। କାଁ କଲୁ? କାଁ କଲୁ ତୁଇ? ଏ ଛେତୁ, ବନେ ସମିଆ ହେଲାନ ବୋ, ଇନେ ମୋବାଇଲ ପକ୍କା ଅଛେ ତ? କାକା, ତୋର୍ ମନ୍ତର୍ ଭୁଲ୍ ହେଇପାରେ, ମୋର୍ ଟେକ୍ନୋଲୋଜି ଭୁଲ୍ ନାଇଁ ହେଇପାରେ। IMEI number track ଚାଲିଛେ, ଲୋକେସନ୍ ତ ଇନ ଏକା ବତଉଛେ। କାହେଲେ ପିଟୁଛୁ ଗୋ? କାହେଲେ ଯେ ପିଟୁଛେ? କାହେଲେ ଯେ ପିଟୁଛେ? ନାଇଁ ଜାନି ତୁଇ କାହେଲେ ଯେ ପିଟୁଛେ? କାହେଲେ କହ ତ? କାହେଲା ଯେ, ତୁଇ ଲାଡ଼ ସାହେବ ଆଉ କି ନାଇଁ, ବିନା ମୋବାଇଲ ନେ ବଞ୍ଚି ନାଇଁ ପାରୁ, ହେଥିର୍ ଲାଗି ଚୁରାଲୁ ନା। ମୁଇଁ କା ମୁରୁଖ କେ ଯେ ଫୋନ୍ ଚୁରାମି? ମାନେ ଆମର ମୋବାଇଲ ଇନୁ କେନ୍ତା ସେ ଅଛେ? ହେଁ? ଶୁନଲୁ, କେନ୍ତା ସେ ମୋବାଇଲ ଅଛେ ଯେ? କେନ୍ତା ସେ ମୋବାଇଲ ଅଛେ ଯେ? କେନ୍ତା ସେ ମୋବାଇଲ ଅଛେ? ଚୋର ନେ ତ ଇଜ୍ଜତ ମହତ ଖଡ଼େକ ବି ରଖି ନାଇଁ ଦେଲା ଆମର ଗାଁ ନେ। କାଁ ହେଲା ରେ? କାଁ ହେଇଛେ? ଚୋରି ମୋବାଇଲ ଇ ଘରେ ଅଛେ। ଚୋରି ମୋବାଇଲ? ହଁ। ମୋର୍ ଘରେ? ହଁ। ପିଲାକେ। କାଁ ହେଲା? ଇ ଅଲାଜୁକିଆକେ ସକାଲେ ଆଗେ କହିଥିଲି ଯେ, ଇ ଅଲାଜୁକିଆ ଇତାକର ମୋବାଇଲକେ ଚୁରାଇ ଆନିଛି। କେନ୍ ମୋବାଇଲ? ଇତାକର ମୋବାଇଲ। ଦେଖ ତ, ତୁମର ଆମର ମୋବାଇଲ ଚୁରାଇ ଆନିଛନ୍ ଯେ। ଇ ମୋବାଇଲ? ଇ ମୋବାଇଲ? ଏ, ତୁଇ ଦେଖିଛୁ? ନାଇଁ। ମୁଇଁ ଦେଖିଛେଁ। ଇତାର ଭାଇ ସହଦେବ ସକାଲୁ କାଠକେ ଭେଟି ଆସିଥିଲା, ଆର୍ ତାର ଚାର୍ଜର ନେ ଚାର୍ଜ କରିକିରି ପଲେଇଛେ। ବେଲେ ତୁମର ଭାଇ ବି ଚୋରିଥି ସାମିଲ ଅଛନ୍? କାଠ, ଏ ବାବୁ କାଠ। କାଁ ରେ କାଠ? କାଠ, କାଁ ହେଲା? କାନ୍ଦେଲ ଯାଉଛେ ଯେ? ହଏ ରେ, ତୋର କାଁ ଅସୁବିଧା ହେଲା ଯେ ଇନକେ ଚାର୍ଜ କରି ଆନଲୁ? ତୋର ଲାଗି ବୋଲି କରି କାକି କାଠକେ ଧୁମ୍ ମାରିଦେଲେ। ଆମର୍ ଚାର୍ଜର ତେ ଚାର୍ଜ ନି ହଉଛେ ରେ, ହେଥିର୍ ଲାଗି ଇମନକର୍ ଚାର୍ଜର ତେ ଚାର୍ଜ କଲି। ମୁଇଁ କେଁ ଜାନିଛେଁ ତମେ ତ ଯାତ୍ରା କରବ ବୋଲି। ହଁ। କକା, ଆମର୍ ହେ ଟିକେ ଦରପାଗଲିଆଟା ଗୋ, ମୁଇଁ ମନା କରୁଥିଲି ତାହାକେ। ଆମର୍ ଲାଗି ବୋଲିକରି କାଠ କେତେ ମାର୍ ଖାଇଗଲା। ମତେ ମାଫ୍ କରିଦେବ କକା। ଏ ବାବୁ, ଛାଡ଼, ଯାହା ହେବାର କଥା ତ ହେଲା ଏକା। ତୁଇ ତ ବୁଝଲୁ ନ। ଆର୍ ବାକି କଥାକେ କାଣା ଧରି କରି ଲାଭ ଅଛେ? ଯା, ଯାହା ହେବାର କଥା ହେଲା। ମୁଇଁ ବି ଦେଖ ତ ଗୋ, କିଛି ନାଇଁ ବୁଝି ସୁଝି କରି ପିଲାକେ ପିଟି ପକାଲି ଯେ। କାଠ। ଚାଲ୍, କାଣା ଟିକେ ଖାଇଦେବୁ। ସକାଲୁ କିଛି ବି ନାଇଁ ଖାଇବାର୍ ରେ ତୁଇ। ବାବୁ, ଚାଲ୍ ଖାଇଦେବୁ କାଣା ଟିକେ। ଚାଲ୍ ନୁ, ହେନ୍ତି। ହଏ ବୋ, ଜୁଆନ ପିଲାଟାକେ ପାଞ୍ଚ ଲୁକର୍ ସାମନାରେ ନାଇଁ ବୁଝି ସୁଝି କରି ପିଟବ ବଏଲେ, ସେଟାକେ ଆର୍ ଭଲ୍ ଲାଗ୍ବା କେଁ? ମୁଇଁ କାଁ କରମି? ସକାଲୁ ମୋବାଇଲ, ମୋବାଇଲ ବୋଲି ମତେ ପାଗଲ କରିଥିଲା। ଏନ୍ତା ଗୁଟେ ଘଟଣା ଘଟଲା ଯେ ମୁଇଁ ଚୁରେଇ ଆନିଛେ ଭାବଲି। ହେଲା, ହେଲା, ତୁମ୍ ପଡ଼। ହେ କେନ୍ତା କରି ଭୁର୍ତିବା ଯେ ମତେ ଭଲ୍ କରି ଜଣା ଅଛି। ହଏ ବୋ, କାଁ ହେଲା? କିଛି ନାଇଁ। କିଛି ନାଇଁ ହେଇ କେନ୍ତା କରି? କାଁ ହେଲା ସେ ତୁଇ ନାଇଁ ଯିବାର୍? କିଛି ନାଇଁ ତ ବୋଇଲି, ନାଇଁ ଲାଗ ତ ମୋର୍ ସାଙ୍ଗେ ଯାଅ ତ। ଆରେ ବାବୁ, ମା କାଣା କହିଦେଲା ଯେ ଧରିଛୁ ସେ କଥାକେ? ତୁମେ ଯଅ ବୋଇଲି ପରେ। ମୁଇଁ କେନ୍ତା କରି ଯିମି ବୋ? ତୁଇ ଜାନିଛୁ? ତୁଇ ସକାଲୁ ନିହେ ଖାଉତାଲି, ତୋର୍ ମା ବି ସକାଲୁ ନିହେ ଖାଏତାଲି। ଭୁକେ ଅଛି। ଭୁକେ ଥାଉ ନ, ମୋର୍ କାଁ ଯାଉଛେ? ତମେ ଯଅ ତ ଯଅ, ତମେ ନାଇଁ ଲାଗ ମୋର୍ ସାଙ୍ଗେ, ଯଅ। ମୁଇଁ ବି ନିହେ ଖାଏତାଲି ରେ ବାବୁ। କାଁ କରି ଏନ୍ତା ହଉଛୁ? ଚାଲ୍। ନାଇଁ ବୋଇଲି ପରେ, ମତେ ଖାଇବାର ନାଇଁ ନ, ତମେ ଯଅ ତ। କଥାଟେ କହେମି? ଆରେ ବାବୁ, ବୁଆ ମା ଛୁଆର୍ ମଙ୍ଗଲ୍ ଲାଗି କହେସନ୍ ବୋ। କେତେବେଲେ କେନ୍ କଥାଟେ ତତେ ଯଦି ଆମେ କହିଦେମୁ, ତୁଇ ଧରବୁ ବେଲେ ସେଟା ଚଲବା? ତମକୁ ଯଅ ବୋଇଲି ପରେ, ମତେ ନାଇଁ କହ ଏଟା, ତମେ ଯଅ ତ, ମତେ ତମର ସହ କଥା ହେବାର ନାଇଁ ନ। ଆରେ, ଆର୍ ଗୁଟେ କଥା କହେମି? ତତେ ଯଦି ମୁଇଁ ମୋବାଇଲଟେ ଘିନିଦେମି? ସତେ ଘିନିଦେବ? ସତେ ଘିନିଦେମି। ତୁଇ ଚାଲ୍, ପହେଲା ଖାଇଦେମା, ତାପରେ ମୋବାଇଲ ଘିନିଦେମା। ନାଇଁ, ନାଇଁ। ପହେଲା ଘିନିଦେବ, ତାପରେ ଯାଇ ଖାଇମି, ହେଲେ ମୁଇଁ ନି ଖାଏ। ବାବୁ, ତୋର୍ ବାପାର୍ ଉପରେ ଭରସା ନାଇଁ ନ? ଅଛେ? ଅଛେ। ଚାଲ୍, ଚାଲ୍ ବେଟା, ଚାଲ୍। ସତେ ଘିନିଦେବ ତ? ଘିନିଦେମି ରେ ବେଟା। ଚାଲ୍। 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 ଏ, ହେଲା, ହେଲା, ହେଲା। ଯ, ବାଢ଼ବ ଯ, ତିନି ଜଣଙ୍କର ଲାଗି ଖାଏମା, ଯ। ଯ। Thank you so much for watching this video. Hope ଯେ ଭିଡ଼ିଓ ଆପଣମାନଙ୍କୁ ଭଲ ଲାଗିଥିବା and this particular video is brought to you by Popular Mobile. ଆଉ ଯଦି ଆପଣ ଆପଣଙ୍କର ବିଜନେସ୍‌ର ୟା ଫିର୍ ପ୍ରଡକ୍ଟର ଆଡ୍ କରବାର୍ ଲାଗି ଚାହୁଁଛନ୍, ସ୍ପନ୍ସର କରବାର୍ ଲାଗି ଚାହୁଁଛନ୍ ବେଲେ ଇ ଯେନ୍ ନମ୍ବର ଦିଆହେଇଛେ, ଏଥିରେ କଲ୍ କରୁନ୍। Thank you so much. Keep watching Roshan Film Studio. ହେଇଗଲେ ଦେଖ ତା, ଆସ ଆମେ ଦେଖମା ତମାଶା। ଦେଖ ଦେଖ ହେଇଗଲେ।